ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେ ଆପଣମାନେ ସମସ୍ତେ ଭଲରେ ଥିବେ। ଆଉ ଫ୍ରେଣ୍ଡସ୍, ଭଲରେ ଦୁର୍ଗା ପୂଜା ବି ଏନ୍ଜୟ କରିଥିବେ। ବାକି ମୁଇଁ ବି ତ ବେଶୀ ଏନ୍ଜୟ କଲି ବଲନୁ। ବାକି ପୁରା ବୁଲି ବୁଲି ପୁରା ସବୁ ଯାକ ଏରିଆ ଦେଖିଛେ। ଭବାନୀପାଟଣା ପ୍ରାୟ ମୁଇଁ ପୁରା ଦେଖିଲି, ଆଉ ମାଣେଶ୍ୱରୀ ଯାତ୍ରା ବି ଦେଖିଲି, ଆପଣମାନେ ବି କେ ବି ଦେଖାଲି, ତ ଦେଖିପାରିଲେ ତ। ତ ଆମର୍ ଭବାନୀପାଟଣାରେ ଏନ୍ତା ସବୁ ଯାତ୍ରା ହେସି, ଆଉ ବହୁତ କିଛି ଯାତ୍ରା କଳାହାଣ୍ଡିରେ ହେସି। ତ ଯେତ୍କି ମୋ ପ୍ରତି ସମ୍ଭବ ହେଲା ମୁଇଁ ଆପଣମାନକେ ଦେଖାଲି। ତ ଫ୍ରେଣ୍ଡ, ସବୁ ଯାକ ଠିକ୍ ହେଲା ନା, ଲଘୁଚାପ ବର୍ଷା ବି ଯେନ୍ ହେଇଥିଲା, ବର୍ଷା ବି ସାଥ ଦେଲା, ଯେନ୍ଟା କି ନେଇ ହି ଆମେ ଯାତ୍ରା ଏନ୍ଜୟ କରିପାରନୁ। ବାକି ଲାଷ୍ଟ ଦିନ ଯେନ୍ ହିସାବରେ ବର୍ଷା ହେଲା, ନେଇ କହନା, ରାବଣ ପୋଡ଼ି କାଣା ହେବା, ରାବଣ ତ ପେନ୍ ନେ ବୁଡ଼ି କରି ହିଁ ମରିଗଲା, ମୁଡ଼ି ମୁଡ଼ା ଛିଡ଼ିକିନା, କାଁ କରବେ? ଆଉ ରାବଣ ଆଉ ପୋଡ଼ି ନେଇ ପାରଲା ନା। ଫ୍ରେଣ୍ଡସ୍, କାଣା କରବେ? ତ ବାକି ପଛଆଡ଼େ ଦେଖୁଛନ୍ ତ, ଚାଷ୍ ବି ବହୁତ ବଢ଼ିଆ ହେଇଛେ ଏଇଟା। ବାକି ପୁରା green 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 ହେଇଯାଇଛେ ଆଉ। ତ ବାକି ଫ୍ରେଣ୍ଡସ୍, ଖେତ୍ ଆଡ଼େ ଟିକେ ଆଇଲେ ସକାଲୁନ୍ ଟିକେ ଭଲ୍ ଲାଗ୍ସି। ସେଥିର୍ କାଜେ ମୁଇଁ ବି ଜଷ୍ଟ ବୁଲି ଆସି, ନେଚୁରାଲ୍ ହାୱା ଟିକେ ନେମା ବୋଲିକିନା। ଆଉ ଘରେ ବସି ବସି କେତେ ବସବେ ଯେ? ତ ଫିଲହାଲ ଦେଖୁଛନ୍, ଏନ୍ତା ଏକା ହେଇଛେ ଆମର୍ ଚାଷ୍ ସବୁ ଆଉ। ତ ଫ୍ରେଣ୍ଡସ୍, ଏବେ ମୋର୍ ବୁଲାବୁଲି ସରିଗଲା ବଲନୁ, ଏଇଟା ଯାଉଛେ ନା ଘରକେ, ବାଇକ୍ ନେ ଅଛେ, ପଛ୍ ବାଟେ ଦୁଇଟା ବସିଛନ୍, ଦେଖୁଛ ତ, ବାଟୁନ୍ ଲିଫ୍ଟ ଦିଅ ଆମକେ ବୁଲି ଯିମୁ ବୋଲିକିନା କହୁଛନ୍ ଯେ ସେମାନକେ ଏଇଟା ବୁଲେଇକିନା ନଉଛେ ନା, କାଁ କରାଯିବା। ତ ଚାଲନ୍ ସିଧା ଏବେ ଆମେ ଘରକେ ପଲାମା ନା, କାଁ ଯେ ବି କ୍ଲାଇମେଟ୍ ଚେଞ୍ଜ ହେଲା ନା, ବର୍ଷା କମିଥିଲା, ଏବେ ଆଉ ବର୍ଷା ବର୍ଷା ହଉଛେ, ଆଉ କେତେବେଲେ ବର୍ଷା ହେଇଯିବା, ଏଟା ଭିଜବାକେ ହିଁ ପଡ଼ବା। ତ ଚାଲନ୍ ଇନୁ ଡାଇରେକ୍ଟ ଘର ପଲାମା।